ଓଡ଼ିଶାର ଦ୍ୱିତୀୟ ଶ୍ରୀକ୍ଷେତ୍ର କେନ୍ ଜାଗାକେ କୁହାଯାଏସି? ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ, ନୂଆଖାଇ ନାନୀ, ଆମେ ନୂଆଖାଇ ନାନୀ। ଝରଣା ମାଝୀ ଆସିଛନ୍ ପଦମପୁର ବରଗଡ଼ନୁ। ଝରଣା, ତମକୁ ଦେଖିକରି ନେକେଁ ଫେରି କବି ପଦେ ଲେଖିଲେନ। ଆରେ ପଖନ ଉପରେ ଝରଣା ପାନିରେ ଝରି ଦିଶେ ଝଲମଲ। ଏ ପଖନ ଉପରେ ଝରଣା ପାନିରେ ଝରି ଦିଶେ ଝଲମଲ। ବେଲ ଉଦି କରି ହେଲା ସକାଲ, ବେଲ ଉଦି କରି ହେଲା ସକାଲ ରେ, ହେଲା ସକାଲ। ଆଉ ନାଇଁ ଜାନି କଲେ କଲେ ସାର୍ ଆପଣଙ୍କୁ ଯେନ୍ ପଚରି ଦେଉନ୍। ଆଉ ନାଇଁ ଜାନି ସାର୍ ମୁଇଁ କିଛି, କଲେ କଲେ ଯେନ୍ କରୁନ୍। Welcome. Sir, direct କୁରଚାନ୍ ନିକେ ଆନି ଆଇଲି, ପଚରେ ପକଉନ୍। ବହୁତ ସୁନ୍ଦର ଦିଶୁଛ ଝରଣା। Thank you, ma'am. ଆଚ୍ଛା, ଆଘ କାଲେ ଘର ମାନକୁ ଭିତର ଘରେ ଆଉ ଗୁଟେ ଘର ବନଉଥିଲେ ଧାନ ରଖବା ଲାଗି, ସେଟାକେ କାଣା ବୋଲସନ୍? ଢବା ଘର। ହଁ, ଆଉ ଗୁଟେ କାଁ ନାଁଟେ ଅଛେ? ଢବା ଘର ତ ବୋଲସନ୍। ଭଡ଼ାର ଘର। ଗମ୍ଭୀର ଘର। ଗମ୍ଭୀର ଘର। ଗୁଡ୍। ଶ୍ରୀକ୍ଷେତ୍ର ଧାମ ଚିଲିଚ? ଶ୍ରୀକ୍ଷେତ୍ର କେନ୍ଟାକେ କୁହାଯାଏସି? ପୁରୀ। ହଁ, ତ ହେନ୍ତା ଓଡ଼ିଶାର ଦ୍ୱିତୀୟ ଶ୍ରୀକ୍ଷେତ୍ର କେନ୍ ଜାଗାକେ କୁହାଯାଏସି? ଭଟଲି। ରାଇଟ୍। ବଢିଆ, ମୋରଟା ଫେର୍ କେନ୍ତାଟା ଜାନଛ ତ? ଟିକେ ଇଜି ଦେବେ ସାର୍। ଏ ବାବୁ, ଇଜି ପରେ ଦେମା। ବୋଲେ ଇଜି ବୋଲେ କାଣା ପଚରାମା? ଆଚ୍ଛା, ଠିକ୍ ଅଛେ। ହାତୀ ପାଡ଼ବା ପାଡ଼ବା ଫୁସ୍‌ର ଅର୍ଥ କାଣା? ନାଇଁ ଜାନି ସାର୍। ନାଇଁ, ଶୁନିଛ ତ? ହାତୀ ପାଡ଼ବା ପାଡ଼ବା ଫୁସ୍ ବୋଇଲେ କାଣା, ତାର ଅର୍ଥ କାଣା? ବୁଝି ପାରୁଛ? ନାଇଁ କହେସନ୍, ଗାଁ ମାନକୁ ବି କହେସନ୍ କି ନି, କି ଘରେ ବି? ହେରେ ହାତୀ ପାଡ଼କେ ଆସ୍ କରୁଛେ ବୋଲସନ୍। ମାନେ ମିଛ୍ କଥା କହିକିରି ଭୁଆଁ ବୁଲାବାରଟା। ହଁ, ମାନେ ପାଖାପାଖି ବଡ଼ ଆଶା ଦେଖେଇକିରି ମାନେ ନିରାଶ କରବାରଟା। ଆଜ୍ଞା। ହାତୀ ପାଡ଼ବା ପାଡ଼ବା ଫୁସ୍। ମାନେ ହାତୀ ଜେଡ଼େଟେ ପାଡ଼ି ଦେଲେ ବଢ଼େଟେ ବି ଶବ୍ଦ ବୋଲି ଭାବୁଥିବେ ଏଟମ୍ ବମ୍ ଫୁଟବା ବୋଲି, କିନ୍ତୁ ଫୁସ୍ କରବା ବୋଇଲେ ଏନ୍ତାଟା। ଆଶା ଦେଖେଇକିରି ନିରାଶ। ବଢ଼ିଆ। ତମର ଇଏ କରିଛ ଡ୍ୟାନ୍ସ, ହାଁ? ହଉ, ଆମେ ଗୀତଟେ ଲଗାଉଛୁଁ, ଆଉ ଗୀତଟେ ଲଗାଅ ଭାଇ, ଡ୍ୟାନ୍ସ କରବେ। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ, ସୁନା।